ମୁଇଁ ମଗେଇଛେଁ ପାର୍ସଲରେ, କାଣା ଯେ ଚାଲୁନ୍ ଦେଖମା। ନମସ୍କାର ସାଙ୍ଗମାନେ, ଜୟ ମା ସମଲେଶ୍ୱରୀ। ସ୍ୱାଗତ କରୁଛେଁ ମୋ ୟୁଟ୍ୟୁବ୍ ଚ୍ୟାନେଲ୍ ଦାସ ଫ୍ୟାମିଲି ବ୍ଲଗ୍‌ରେ। କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ। ଆପଣମାନେ ବି ମା ସମଲେଶ୍ୱରୀଙ୍କ କୃପାରୁ ବହୁତ ବହୁତ ଭଲ୍ ଥାନ୍। ତ ଆଜି ମୁଇଁ ଆପଣମାନଙ୍କୁ ଦେଖାମି ଗୁଟେ ମୁଇଁ ପାର୍ସଲରେ କାଣା ମଗେଇଛେଁ ଗୁଟେ। ଆମର୍ ଲେଡ଼ିଜ୍ ମାନଙ୍କର ବହୁତ କାମ୍ ଦିସେ ସେଟା, ଏଟା ମଗେଇଛେଁ। ଏଟା ମୁଇଁ ଆଗରୁ ଟିକେ ଖୁଲିକି ଦେଖିଥିନି, ତ ଆପଣମାନଙ୍କୁ ମୁଇଁ ଏଟା ଟିକେ ଦେଖାମି ଇହାଦେ କାଣା ମଗେଇଛେଁ, ଦେଖମା ଚାଲୁନ୍। ଏଟା ଆମର୍ ବି ବହୁତ କାମ୍ ଦେସି। ଏଟା ମୁଇଁ ସପ୍ସିରୁ ମଗେଇଥିନି। ଦେଖେଇ ଦଉଛେଁ ମୁଇଁ ଆପଣମାନଙ୍କୁ। ଏଟା ଦେଖୁନ୍, ଘର୍ ପୁଛବାରଟା ଏଟା ମଗେଇଥିନି ମୁଇଁ ସପ୍ସିରୁ। ତ କେତେ ଭଲ୍ ଦିଶୁଛେ ବି, କଲର୍ ବି ଭଲ୍ ଅଛେ। ଏଟା ମୁଇଁ ମଗେଇଥିନି। ଏଟା କାଣା କାଣା ଦେଇଛେ ଆପଣମାନଙ୍କୁ ମୁଇଁ ଦେଖାମି ଇହାଦେ, ଦେଖୁନ୍। ତ ଦେଖୁନ୍, ଏଟା ଦୁଇଟା ରୁଆ ଦେଇଛେ, ଦୁଇଟା ଏନ୍ତାଟା ଦେଇଛେ। ଦେଖୁନ୍, ଏଟା ପୁଛବାର୍ ଲାଗି ସଫା କରବାରଟା ଦେଇଛେ। କେନ୍ତା କେନ୍ତା କରସନ୍ ବି, ଟିକେ ଆପଣଙ୍କୁ ଦେଖେଇ ଦଉଛେ, ଦେଖୁନ୍। ଏଟା ଦେଖୁନ୍, ଅଛି ଏଟା, ବାକି ଦୁଇ ଗୋଟା ଜିନିଷଟା ଆଏସି। ଏଟା ଫେର୍ ଲଗାମା ଇହାଦେ। ଆଉ ଏଟା ଆପଣମାନେ ଯଦି ମଗାବେ, ତ ମତେ କମେଣ୍ଟ ଲେଖି ବତାବେ, ମୁଇଁ ଏଥି ଲିଙ୍କ୍ ଆପଣଙ୍କୁ ଦେମି। ଯାହାକେ ଦରକାର ମଗାବାର୍ ଲାଗି, ମତେ କମେଣ୍ଟ ଲେଖି ବତାବେ, ମୁଇଁ ଏଥି ଲିଙ୍କ୍ ଆପଣମାନଙ୍କୁ ଦେଇଦେମି। ଆଉ ଯେନ୍ମାନେ ବି ମୋ ଚ୍ୟାନେଲ୍ ନୂଆ ଅଛନ୍, ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ଘଣ୍ଟି ଚିହ୍ନକୁ ଦବେଇ ଦଉନ୍, ନୂଆ ନୂଆ ଭିଡ଼ିଓ ଆପଣମାନେ ଦେଖିପାରବେ। ତ ଦେଖୁନ୍, ଏଟା ମୁଇଁ ଲଗେଇଦେଲିନ। ଏଥିରେ ଫେର୍ ଲଗାମା। ତ ଦେଖୁନ୍, ବାଇରେ ବି ଲମ୍ବା ଦେଇଛେ ଏଟା। ଲମ୍ବା ବାଡ଼ି। ତ ଦେଖୁନ୍, ଏଟା କେନ୍ତା ହେସି। ଏଟା କିନି ଏନ୍ତା ବି କରି ହେବା, କାଏଁ ତଲେ ଯେନ୍ ପୁଛସୁଁ ଆମେ କିନି, ତଲ୍ ସାଇଡ଼୍‌କେ ହାତଟା ନାଇଁ ଯେ, ତ ଏନ୍ତା କରି ବି ପୁଛି ହେବା। ମତେ ବହୁତ ଭଲ୍ ଲାଗଲା, ଏଇ ଜିନିଷଟା ମଗେଇଛେଁ, ମତେ ଭଲ୍ ଲାଗଲା। ଆଗରୁ ଯେନ୍ ମୁଇଁ ପୁଛୁଥିଲି ସେଟା ଭଲ୍ ନାଇଁ ହେଲା, ଟିକେ ଫାଟି ମୁର୍ଚା ହେଇକି ସେନ୍ତା ହେଇଗଲା। ତ ସେଥିର୍ଲାଗି ଏଇଟା ମୁଇଁ ଗୁଟେ ମଗାସି, ମାନେ ମଗେଇଛେଁ, କେନ୍ତା ବାହାରିବା ଯେ। ବାକି ଭଲ୍ ବାହାରିଛେ। ଆନିକରି ମଗେଇଛେଁ ଏନ୍ତାଟା ଗୁଟେ। ଆଉ ବାଡ଼ି ବି ଠିକ୍ ଅଛେ, ଦେଖୁନ୍। ତ ଏଥି ଦେଖୁନ୍, ଆଉ ବି ବହୁତ ଜିନିଷ୍ ଦେଇଛେ। ପାଏନ୍ ଧରି କରି ବାଲ୍ଟି ଲେଖେନ୍ ଧରିକି ଯାଇପାରମା ଆମେ। ଦେଖୁନ୍, ଭଲ୍ ଅଛେ ନା? କେତେ ସୁନ୍ଦର, ବାଲ୍ଟି ଲେଖେନ୍ ଧରିକି ଯାଇପାରମା, ପାଏନ୍ ରଖିକରି ବି। ବହୁତ ଭଲ୍ ଦେଇଛେ ଏଇଟା। ଆଉ ଏନୁ ଦେଖୁନ୍, ଚକା ବି ଏଟା ଲାଗିଛେ। ଆଉ ତଲେ ମେଲା ଅଛେ, ଚକାରେ ବି ଯିବା ଏଇଟା। ଏନୁ ଯେନ୍ ଦେଇଛେ ଏଇଟା, ପାଏନ୍ ଯେନ୍ ପକାବାର୍ ଲାଗି ଅସ୍କରଟା ଯେନ୍ ପଲେଇ ଯିବା ସବୁ। ଆଉ ମତେ ତ ବହୁତ ବହୁତ ଭଲ୍ ଲାଗଲା ଜିନିଷଟା ମଗେଇଛେଁ ଯେ। ଘର ଆମେ ତ ଡେଲି ଘର ସଫା କରସୁଁ ମାଇଝି ମାନେ, ଆମର୍ ଲେଡ଼ିଜ୍ ମାନଙ୍କର କାମ୍ ଏଟା। ତ ଆମେ ଘର ସଫା କରବେ, ଆମେ ସଫା କର୍ମା। ଯେନ୍ ମାନେ ବି ଏଟା ନେବାକେ ଚାହୁଁଛନ୍, ମତେ କମେଣ୍ଟ ଲେଖି ବତାବେ, ମୁଇଁ ଲିଙ୍କଟା ଆପଣମାନଙ୍କୁ ଦେମି। ଆଉ ଏଟା ମୁଇଁ ମଗେଇଛେଁ ସପ୍ସିରୁ। ଏଥି ଦାମ୍ ହେଲା 400 ଟଙ୍କା। 400 ଟଙ୍କାରେ ଠିକ୍ ଅଛେ, ସାମାନଟା ଭଲ୍ ହେଇଛେ। ଦେଖୁନ୍, ଇନ ପାଏନ୍ ରଖିକରି ଏଟାକେ ଆନିକରି ଇନୁ ଏଟା ହଉଛେ। ଦେଖୁନ୍, କେତେ ଭଲ୍ ହଉଛେ। ପାଏନ୍ ରଖିକରି ଏନ୍ତା ବୁଛିକି ଫେର୍ ଏନ୍ତା କରିଦେଲେ ପାଏନ୍ ସବୁ ନିହିରି ଯିବା। ଆମେ ଘରେ ବୁଛି ପାର୍ମା ସଫା କରି। ତ ମୁଇଁ ଆପଣମାନଙ୍କୁ ଦେଖେଇ ବି ଦଉଛେଁ। ଆପଣମାନେ ଏନ୍ତା କରି ପୁଛିବେ। ଏନ୍ତା ବି ହଉଛେ ଦେଖୁନ୍, ଠିଆ ଠିଆ ବି ପୁଛି ପାର୍ମା। ଇନ ଦେଇଛେ ଲକ୍‌ଟେ, ଟିକେ ଲକ୍ ଲଗାବାର୍ ଲାଗି ଦେଇଛେ ଦେଖୁନ୍। ଲକ୍ ଲାଗିଲା, ବାଡ଼ି ଛାଟ୍ ରହିଥିବା, ଆଉ ସେନ୍ତା ନାଇଁ ହୁଏନ। ତ ବହୁତ ଭଲ୍ ଲାଗୁଛେ ଇଟା। ମାର୍ବଲ ଘର ଲାଗି ତ ଠିକ୍ ଅଛେ ଇଟା ମାନେ।